ଜୟ ମା ସମଲେଇ। ଆଉ ଇଟା ଆମେ ବାହାରି କରି ଯାଉଛୁଁ ଗାଁ। ଆଉ କେନ୍ ଗାଁ ଯାଉଛୁଁ ଯେ ଆଗଦି ଭିଡିଓରେ ରହୁନ୍। ଆଉ ମୋର୍ ବହେନ୍ ଏକ୍ଜାମ ଲେଖି ଯାଇଛେ, କେତେବେଲେ ଆସ୍ବା ଯେ କିଏ ଜାନିଛେ। ବେଲେ ଇଟା ଏତେ ଖରା ଦଉଛେ, ପୁରା ସେ ଦେଖି ଦୁଖା ବି ନି ହେବାର୍। ଆଉ ଆଗଦି ଭିଡିଓରେ କଣ୍ଟିନ୍ୟୁ ରହୁନ୍, କେତେବେଲେ ଆସ୍ବା ଯେ ଆମେ ବି ଇଟା ଟାକିଛୁଁ। ଲକ୍ଷ୍ମୀ ବସ୍ ଥି ଆମେ ଯିମୁ। ଲକ୍ଷ୍ମୀ ବସ୍ ବି ତାପରେ ପଲେଇ ଆଏସି କି ତାପରେ ଯାଇକରି ମୋର୍ ବହେନ୍ କେ ଦେଖ, ସ୍କୁଲ ନ ଆଇଥିସି ବେଲେ ତାର୍ ମୁଡ୍ ଦୁଖା ବାହାରି ଆଏସି, ଆଉ ମୋର୍ ମା କେ ବି ଭଲ୍ ନି ଲାଗୁଥାଏ। ବେଲେ ଏଇଟା ମୋର୍ ବହେନ୍ ଆଏଖ୍ ବନ୍ଦ କରି କରି ଟିକେ ଉଣ୍ଡିଥିସି। ଆଉ ଏଇଟା ଆମେ ଖେଣାର୍ ବସ୍ରେ ଫିର୍ ସେ ବସିଗଲୁ ଆଉ ପହଞ୍ଚି ଗଲୁ ଖେଣା। ଆଉ ଖେଣାନେ ହଉଥିସି ବୀର ସୁରେନ୍ଦ୍ର ସାଏଙ୍କ 218ତମ ଜୟନ୍ତୀ ଆଉ ନେତାଜୀ ସୁଭାଷ ଚନ୍ଦ୍ର ବୋଷର 129ତମ ଜୟନ୍ତୀ। ଆଉ ଘରକେ ପହଞ୍ଚି ଯାଇସୁଁ କି ଟିକେ ବାଗି ରେଷ୍ଟ କରସୁଁ, କାଏଁଯେ କି ମତେ ବି ବସ୍ଥି ବସଲି ଯେ ପୁରା ମୁଡ୍ ଦୁଖା ବାହାରିଗଲା। ଏତେ ଭିଡ଼୍ ଥିଲେ ଯେ କିନି କେଚା ପେଲା ଥି ହେଥିର୍ ଲାଗି। ଆଉ ତାପରେ ଯାଇକି ଟିକେ ଖାନା ପିନା କରି କରି ଫିର୍ ବାହାରି ଗଲୁ, କାଏଁଯେ କି ଅର୍ଚ୍ଚନା ପାଢ଼ୀ ଆସବାର୍ ଥିଲା, ବେଲେ ହେଥିର୍ ଲାଗି ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଯାଇଥିଲା ନ। ବେଲେ ଏଇଟା ଦେଖ, ଏଇଟା ଆମକୁ ଦେଖିକରି ସ୍ମାଇଲ୍ କଲେ କି ମୋର୍ ବହେନ୍ର ଖୁସି କାଣା ଦେଖବ, ସେ ପୁରା କେତେ ଖୁସ୍। ଟିକେ ବାଗି ହେନେ ଦେଖଲୁ କି ତାପରେ ମୀନା ବଜାରନୁ ବୁଲି ଆସୁ କହେଲୁ, ଆଉ 10 ଟଙ୍କା ସାମାନ କିନି ଭଲ୍ ଭଲ୍ ଟା ଆସିଥିଲା। ବେଲେ ଯେନ୍ ଯେନ୍ଟା ଘିନବାର୍ କଥା, ମତଲବ୍ ନପାଲିସ୍ ମାନେ ବି 10-10 ଟଙ୍କା ଥି ପୁରା ଭଲ୍ ଭଲ୍ ଥିଲା। ବେଲେ ହେଥିର୍ ଲାଗି ମୋର୍ ବହେନ୍ ଯେନ୍ ଯେନ୍ଟା ଘିନବାର୍ କଥା ଘିନି ପକା କହେଲି। ମତେ ତ ଏନ୍ତା କିଛି ଘିନବାର୍ ନି ଥି, ବେଲେ ମୋର୍ ବହେନ୍ ସବୁ ଘିନା ବିକା କରି ପକାଲା। ତାପରେ ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଗଲା। ଇଟା ଆର ଦିନ ସକାଲର୍ ଭିଡିଓ ଏ, ମୁଇଁ ଭଏସ୍ ଯେନ୍ଟା କହୁଛେ ହେଟାକେ ଧ୍ୟାନ୍ ନି ଦେବେ। ଆଉ ଇଟା ପ୍ରୋଗ୍ରାମ୍ ହଉଥିସି, ଯେନ୍ଥି କି ଧର୍ମେନ୍ଦ୍ର ପ୍ରଧାନ ବି ଆଇଥିସନ୍, ଯେନ୍ଟା କି ଆମର୍ ଶିକ୍ଷା ମନ୍ତ୍ରୀ। ବେଲେ ଇନେ ପ୍ରୋଗ୍ରାମ୍ ହେଉଥିସି, ବେଲେ ଆମେ ଯାଇଥିସୁଁ। ଆଉ ଏନକା ଦେଖ, ପାହାଡ଼ ମାନେ କେତେ ସୁନ୍ଦର ଦିଶୁଛେ ଯେ ମତେ ଦେଖିକରି ପୁରା ଖୁସ୍ ଲାଗିଯାଇଛେ ଏନ୍ତା ଜାଗା ମାନେ। ଆଉ ଏଇଟା ମୁଇଁ ଯେନ୍ ହାତ୍ ଲମାବି ଏଖେନ୍, ଏଇଟା ଦେଖ, ହେ ଜାଗା ଥି ହସ୍ପିଟାଲ ନୂଆ କରି ବନା ହେଇଛେ ଏଇଟା। ଆଉ ଯେନ୍ ବସ୍ ମାନେ ସବୁ ରଖା ହେଇଛେ, ହେଥି ଷ୍ଟୁଡେଣ୍ଟ ମାନେ ଆଇଥିସନ୍ ଦେଖବାର୍ ଲାଗି ପ୍ରୋଗ୍ରାମ୍। ଆଉ ବହୁତ ଭଲ୍ ଭଲ୍ ପ୍ରୋଗ୍ରାମ୍ ମାନେ ବି ହେଇଥିସି, ଲେକିନ୍ ଆମର୍ ଯିବାର୍ କେ କିନି ସବୁ ଖତମ୍ ହେଇଯାଇଥିସି। ବେଲେ ତାପରେ ଯାଇକରି କାଁ କର୍ମା ଭାବସୁଁ, ଆଉ ଗାଁ ଆଡ଼େ ବହୁତ ଦିନୁ ନୁହେଁ ଯାଉଁ କହେସନ୍ ମୋର୍ ମା, ବେଲେ ଚାଲ ଗାଁ ଆଡ଼େ ବୁଲି ଆସ୍ମା କହେସୁଁ, ଗାଁ ଆଡ଼େ ବୁଲି ଯାଇଥିସୁଁ। ପ୍ରୋଗ୍ରାମ୍ ସରିଯାଇସି କି ତାପରେ ଯାଇକରି ଇଟା ଗାଡ଼ି ମାନେ ସବୁ ପଲଉଥିସି, କାଏଁଯେ କି ହେନେକା ବି ପ୍ରୋଗ୍ରାମ୍ ହେବା, ଯେନ୍ଟା କି ହଉଛି ବାବୁଖେଡ଼ାନେ ପ୍ରୋଗ୍ରାମ୍ ହେବାର୍ କେ ଯାଉଥିସି। ଇଟା ସେ ହସ୍ପିଟାଲ ଏ ଯେନ୍ଟା କି ପ୍ରତିଷ୍ଠା ହେଲା ଆଏଜକା। ଆଉ ତାପରେ ଯାଇକରି ଆମେ ସ୍କୁଲକେ ପଲେଇ ଯାଇସୁଁ। ଦେଖ, ଏଟା ଗଭର୍ନମେଣ୍ଟ ସ୍କୁଲ ଲେଖା ଲାଗବାନି, ପୁରା କେତେ ସୁନ୍ଦର ଭାବେ ସ୍କୁଲଟା ବନା ହେଇଛେ। ଆଉ ଏନେ ବୀର ସୁରେନ୍ଦ୍ର ସାଏ ଅଛନ୍। ଆଉ ଏନେ ମୋର୍ ନାନୀ ମା କହିଲେ କି ମୁଇଁ ବି ସ୍କୁଲନେ ପଢ଼ିଛେଁ ବୋଲି। ଆଉ ଏନେ ଆମେ ଟିକେ ବୁଲା କେନ୍ଦ୍ରା କରସୁଁ, ଆଉ ଏନେକା ପ୍ରୋଗ୍ରାମ୍ ଦେଖବାର୍ କେ ଯିସୁଁ କି ହେନର୍ ବି ପ୍ରୋଗ୍ରାମ୍ ସରି ଯାଇଥିସି। ଘରକେ ଯିସୁଁ କି ତାପରେ ଖାନା ପିନା କରିକରି ଆମେ ବାହାରି ଯିସୁଁ ବାବୁଖେଡ଼ା ନିକେ। ଇଟା ଦେଖ, ଆମେ ଜଗନ୍ନାଥ ମନ୍ଦିର ଆଇଛୁଁ। ଆଉ ଏନେକା ମୀନା ବଜାର, ମୀନା ବଜାର ବେଲେ ଖାନା ପିନା ଏନେ ସବୁ ବସିଗଲାନ ଇଆଡ଼େକା। ଆଉ ଇଟା ଦେଖ, ମୋ ଦିଦି ଘରେ ବି କହେଲେ କି ଯିବ ମନ୍ଦିର ମୁନ୍ଦ୍ରା ବୁଲି କରି ଆସବ, ଆମେ କେଭେ ନି ଆସି ଇନକେ। ଆଉ କେତେ ସୁନ୍ଦର ଭାବେ ଇଟା ଫୁଲ୍ ଥି ପୁରା ସଜେଇ ସୁଜା ଦେଇଛନ୍। ଆଉ ଭିତରକେ ଆପଣମାନକେ ମୁଇଁ ଦେଖଉଛେ। ଦେଖ ଭିତରେ ଏଟା କେତେ ସୁନ୍ଦର ଭାବେ ଡିଜାଇନ କରାହେଇଛେ। ମୋର୍ ମା ଘରେ ବାହାରେ ଅଛନ୍ ହେଟା। ବୋଇଲେ ଯା ଭିତର ଆଡ଼ୁ ଆସବୁ ଦର୍ଶନ କରିକରି କହେଲେ, ତାମାନେ ଦର୍ଶନ କରିକରି ଗଲେନ। ଆରେ ଦର୍ଶନ କରି ପକ। ଆମର୍ ଉମା ଦା ଆଉ ଅର୍ଚ୍ଚନା ପାଢ଼ୀ ଆସବେ ବୋଲି ଇନେ ସଜା ବଜା କରୁଥିସନ୍, ବେଲେ ମୋର୍ ମା କହେସନ୍ ହେନେକା ବୀର ସୁରେନ୍ଦ୍ର ସାଏର ଷ୍ଟାଚୁ ଅଛେ, ଚାଲ୍ ହେଆଡ଼େ ଦେଖି ଆସ୍ମା ବୋଲି। ଆଉ ହେଆଡ଼େ ଦେଖ ପାର୍କ ଅଛେ, ଆଗକେ ଭିଡିଓ କଣ୍ଟିନ୍ୟୁ ରହୁନ୍, ମୁଇଁ ଆପଣମାନକେ ଦେଖାମି। ଇଟା ଦେଖ ବୀର ସୁରେନ୍ଦ୍ର ସାଏର ଜନ୍ମସ୍ଥଳୀ, ଯେନେ କି ତାପନେ ରହୁଥିଲେ। ଦେଖ, ମାଟିର୍ ଘରକେ ତାକର୍ ସ୍ମୃତିକେ ଏତେ ସୁନ୍ଦର ଭାବେ ମତଲବ ସଜେଇ କରି ରଖିଛନ୍, ହେଟା ହିଁ ବହୁତ ବଡ଼ କଥା ଏ। ମୁଇଁ ଦେଖିକରି ମତେ ଖୁସ୍ ଲାଗିଗଲା। ମୁଇଁ କେଭେ ଇଆଡ଼େ ଆସିନି, ଏତେ ଥର ଖେଣା ଆଇଛେ, ଲେକିନ୍ ଇଆଡ଼େ କେଭେ ଆସିନି। ଏଟା ପହେଲା ଆସଲି, ଯେନ୍ଟା କି ଦେଖିକରି ଖୁସ୍ ଲାଗଲା କି ଏଖେନ୍ ବି ତାକର୍ ଜନ୍ମସ୍ଥଳୀକେ ମତଲବ ଏତେ ଭଲ୍ ଭାବେ ସଜେଇ କରି ରଖିଛନ୍। ପାର୍କ ଭିତରକେ ଏଣ୍ଟ୍ରି କଲୁଁ କି କେନ୍‌କେ ଯିମୁ, କେନ୍‌କେ ନି ଯାଉଁ ବୋଲି ଆମେ ଭାବିକି ନି ପାରୁଥି। ଆଉ ଏନେ ଛୋଟ୍ ଛୋଟ୍ ଛୁଆମାନଙ୍କର୍ ଲାଗି କେତେ ସୁନ୍ଦର ଭାବେ ଦୁଲି ରଖିଛନ୍, ଯେନ୍ଟା କି ବହୁତ ଭଲ୍ ଲାଗଲା। ଆଉ ବଡ଼୍ ବଡ଼୍ ମାନଙ୍କର୍ ଲାଗି ଫଟୋ ହେବାର ଜାଗା ତ ଏକ ନମ୍ବର ହି ଅଛି। ଆଉ ଏନେ ବୀର ସୁରେନ୍ଦ୍ର ସାଏର ଷ୍ଟାଚୁ ରଖା ହେଇଛେ। ଆଉ ଏନେକା ମୋର୍ ବହେନ୍ ଫିର୍ ସେ ଫଟୋ ହେଇଯାଉଛେ। ଆଉ ଏଇଟା ଦେଖ, ମୁଇଁ ଭାବୁଥିଲି କି ଇଟା ଅଲଗା କାଏଁଟେ ବୋଲି, ଲେକିନ୍ ଇଟା ରାଧାକୃଷ୍ଣର ମନ୍ଦିର ଏ। ମୁଇଁ ଭାବୁଥିଲି କି ଇନେ ବୀର ସୁରେନ୍ଦ୍ର ସାଏ ଇନେ ରହୁଥିଲେ, କାଏଁଯେ କି ହେନ୍ତା ଭାବେ ରଖା ହେଇଛେ ବୋଲି ମୁଇଁ ଭାବୁଥିଲି ହେନ୍ତା ହେଇଥିବା ବୋଲି, ଲେକିନ୍ ହେନ୍ତା ନୁହେଁ। ପଛେ ବୁଝ୍ଲୁଁ କି ଇନେ ବୀର ସୁରେନ୍ଦ୍ର ସାଏ ରାଧାକୃଷ୍ଣକେ ପୂଜା କରୁଥିଲେ ବୋଲି। ଆଉ ଆମେ ପଲେଇ ଯାଇଥିସୁଁ ତାପରେ ଏଇଠି ଖାଇବାର୍ ଲାଗି। ଆଉ ଗୁପଚୁପ୍ ଖାନା ପିନା କରି ପକାସୁଁ। ଗୁପଚୁପ୍ ହି ଭଲ୍ ଲାଗଲା। ଆଉ ବାକି ଜିନିଷ୍ ଯେନ୍ଟା ଖାଇଲି, ଏତେ ଖରାପ୍ ଲାଗଲା ଯେ ମୁଇଁ କାଣା କହେବି, ଖାଇ ନି ପାରଲି କି କିଛି କରି ନି ପାରଲି। ଏଟା ମଞ୍ଚନ୍ ଖାଇଲୁ, ଆଉ ତାପରେ ଯାଇକରି ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଯାଇସି ନ। ଗାନା ଟିକେ ବାଜିକି ମୋର୍ ବହେନ୍ ଫିର୍ ସେ ଶୁଇ ପଡ଼୍ସି। ଆଉ ତାପରେ ଯାଇକରି ତାକେ ଉଠ୍ ବଏଲେ ବି ନି ଉଠୁଥାଏ। ଯେତେବେଲେ ଉମାଦାର ଏଣ୍ଟ୍ରି ହେଇଗଲା, କିଲା ଗଗା ହେଇଗଲା କି ମୋର୍ ବହେନ୍ ବି ଉଠିଗଲା। ଆଉ ସଭେ ଦେଖ ଚଉକି ଉପରକେ ଠିଆ ହେଇଗଲେ। ମୁଇଁ ବି ଆଉ କମ୍ ଏ କେଁ, ମୁଇଁ ବି ଚଉକି ଉପରକେ ଠିଆ ହେଇଗଲି। ଆଉ ଏଟା ମୁଇଁ ଦେଖୁଥିଲି ଉମାଦା କେନେ ଅଛନ୍ ବୋଲି, ଲେକିନ୍ ମୁଇଁ ଦେଖି ହିଁ ନି ପାରୁଥାଇ, କାଏଁଯେ କି ଏତେ ଜନ୍ ଆସିଥିଲେ। ଦେଖ କେତେ ଭିଡ଼୍ ଅଛନ୍ ଯେ। ଆଉ ଆଗକେ ଭିଡିଓରେ କଣ୍ଟିନ୍ୟୁ ରହୁନ୍, ଦେଖୁନ୍। రంగభూమికి అభివందనం, రసిక మహాజనమందరికి సుస్వాగతం. సమయం 7యింది, సాయంత్రం వేడయింది, చల్లగాలి సెకిలిగింతలు పెడతాంది. ఆ పక్క మంచం మీద మా దాసు బావ, ఈ పక్క కుర్చీలో కత్తిలాంటి కుర్రాడు ఆసీనమైన వేళ మా రమోలా డాన్సింగ్ పార్టీ వారి అభినయ హేళ రచ్చ లేపితే పోలా. ఓ రమోలా, ఈ పిల్లకు కూడా చీర కడితే పోలా?